ବିନ୍ଦାସ କଥା ହମା, ଅଧା ଘଣ୍ଟା, ଘଣ୍ଟେ ଯେତେ ଟାଇମ୍ ଦରକାର। ପ୍ରେମ ସମ୍ପର୍କ କେନ୍ତା କରି ହେଇଥିଲା? କେନ୍ତା କରି ଚିହ୍ନିଥିଲେ ଝିଅକେ, କେନ୍ତା କରି ଜାନଲେ? ସେଟା ଜାନବାର ଦରକାର ନାଇଁ। ତ ସେ ଯେନ୍ କାଲି ଯେନ୍ ବନ୍ଧୁକ ଧରିକିରି ଗଲେ, କାଣା ଉଦ୍ଦେଶ୍ୟ? ନାଇଁ, ମୁଇଁ କାହାକେ କିଛି ନା, ହେଟା ବ୍ଲସ୍ ଫାୟାରିଂ ଥିଲା ନା କିଛି। ଆପଣ ନିଜେ କରିଥିଲେ କି? ହଁ, ମୁଇଁ କରିଛେ। ଯେ ବନ୍ଧୁକ ଧରିକିରି ମାନେ ଯିବାଟାକେ ଆପଣ କାଣା ଭାବୁଛନ୍? କାଁ ଥିଲା କି? No guilty, no shame. ମାନେ ସେଟା କିଛି ଭୁଲ ନାଇଁ କରି ବୋଲି ଭାବୁଛନ୍? ନାଇଁ, ନୋ ଗିଲ୍ଟି କହିଲି। ନାଇଁ, ବନ୍ଧୁକ ଧରିକି ଯିବାଟା କିନ୍ତୁ ଆଇନ ସ୍ୱୀକାର ନାଇଁ କରବା। ମୁଇଁ ଜାଣିଛେ। ସେ ଝିଅ ଆପଣଙ୍କୁ ଭଲ ପାଉଥିଲା? ନାଇଁ, ଭଲ ପାଉଥିବାର ମୁଇଁ ଯାଇଥିଲି ତାର ଘରକେ? ନାଇଁ, ନାଇଁ, ଆପଣ ଆରେ, ଆପଣ ଯାହା ପଚାରିଲେ, ଭାଇ, ଯାହା ପଚାରିଲେ, ନାଇଁ, ନାଇଁ, ଯାହା ପଚାରିଲେ କହିମି ବୋଲୁଛନ୍, ଯେନ୍ଟା ପଚାରିଲେ କହିବେ। ଭଲ ପାଉଥିଲା ବୋଲେ ମିନ୍ସ କାଣା? ହଁ, ସେଟା ତ କହିଲେ ନା ସେ। ନାଇଁ, ନାଇଁ, ଆପଣ ଆଗରୁ ଭଲ ପାଉଥିଲେ କି ସେ ବି ଭଲ ଆଗରୁ ତାଙ୍କର ମାମୁଁ ଘର ଆପଣ କିଏ କହିଲେ? ଆପଣ କେତେ ଡିପେଣ୍ଡ କରିପାରିଲେ? ଆଗରୁ ତାଙ୍କର ମାମୁଁ ଘର, ବାପା ଘରକେ ବି ଯାଉଥିଲେ କେଁ? ଆପଣ କେତେ ଥର ଯାଇଥିଲେ? ସେମାନେ ସମର୍ଥନ କରୁଥିଲେ ଭାଇ ଆଗରୁ? ତାଙ୍କର ମାମୁଁ ଘର ଯେନ୍ଟା କାଲି ସେମାନେ ଆଗରୁ ମାମୁଁ ଘର ସମର୍ଥନ। ଏଇ ଯେନ୍ ବନ୍ଧୁକଟା ଧରିକି ଗଲେ, କାଁ ଆକ୍ଚୁଆଲି? ଆକ୍ଚୁଆଲି ମୋର ଇଣ୍ଟେନସନ୍ ଥିଲା, ତା ବାପା କହୁଥିଲେ ଯେ ତମର ଦୁଇଙ୍କର ଯେନ୍ଟା ରିଲେସନସିପ୍ ଥିଲା, ସେଟା ତମର ଟାଇମ୍ ପାସ୍ ଥିଲା। ତ ସେଟା ସେମାନେ ଖାଲି କହୁଥିଲେ, ତାର ବାପା କହୁଥିଲେ, ଭାଇ କହୁଥିଲେ। ଟାଇମ୍ ପାସ୍ କହୁଥିଲେ? ହଁ, ସେମାନେ କହୁଥିଲେ ଟାଇମ୍ ପାସ୍ ତମର ଦୁଇଙ୍କର ଭିତରେ ଯାହା ବି ରିଲେସନସିପ୍ ଅଛି। ଦେନ୍ ମୁଇଁ କହିଲି, ଯଦି ଟାଇମ୍ ପାସ୍ ଅଛେ, ତାକେ ସାମ୍ନାକେ ଡାକ। ସେ ଆସୁ, ମତେ ସାମ୍ନାରେ କହିଦଉ, ଆମର ଏଇଟା ଯାହା ରିଲେସନ୍ ଥିସି, ସେଟା ଟାଇମ୍ ପାସ୍। ମୁଇଁ ଡିଫେଣ୍ଡ କରିଦେବି ତାର କ୍ୟାରେକ୍ଟର। ଆପଣ ତାକେ ସାଧା ବି ଡାକି ପାରିଥିଲେ, ଯେନ୍ ଅସ୍ତ୍ର ଧରିକିରି ଗଲେ ବୋଲି ଯେହେତୁ ଗୋଟେ ଗିଲ୍ଟି ହେଲା। ଅସ୍ତ୍ର କାଇଁ ଥିଲେ ଧରି ଗଲେ? ସାଧା ବି କାଁ ହେଲା ବୋଲେ, ସେମାନେ ଟୋଟାଲି ମୋର୍ ସାଙ୍ଗରେ କନଭରସେସନ୍ କରବାର୍ ଲାଗି ଏଗ୍ରି ହିଁ ନାଇଁ। ଝିଅ, ବନ୍ଧୁକଟା। ବନ୍ଧୁକଟା ମୋର୍ ଆଗରୁ 2-3 ବର୍ଷ ଆଗରୁ ମୁଁ ରଖିଥିଲି। ତ ଏ ପ୍ରକାର ଗୋଟେ ପଦକ୍ଷେପ କେନ୍ତା ନେବାର୍ ଲାଗି ପଡ଼ଲା ଆପଣଙ୍କୁ? ଅଲ୍ଟରନେଟ୍ କିଛି ମୋର୍ ପାଖରେ ନାଇଁ ଥାଇ। ସେ ଝିଅକେ ଏବେ ବି ଭଲ ପାଉଛନ୍? ହଁ, ଝିଅ ନାହେଲେ ଠିକ୍ କାଣା ହେଲା କରୁଛେ। ସେ ଝିଅ କାଣା ଅଲଗା ଜାଗାରେ ମ୍ୟାରେଜ୍ କାଣା ଠିକ୍ କରୁଥିଲେ ସେମାନେ? ମ୍ୟାରେଜଟା ଅଲଗା ଜାଗାରେ ମ୍ୟାରେଜ୍ ଫିକ୍ସ କରିଛନ୍ ବୋଲେ କି କାଣା? ଝିଅ ଆପଣଙ୍କୁ ଭଲ ପାଉଥିଲା କି ଆପଣ ଏକ ତରଫା ପାଉଥିଲେ, କାଣା? କିଛି ଆପଣଙ୍କୁ ପ୍ରୁଫ୍ ଦରକାର କେଁ? ମୋବାଇଲ କାଢି ଦଉନ୍, ମୁଇଁ ଦେଖେଇଦେମି ଆପଣଙ୍କୁ ସବୁ ଡିଟେଲ୍ସ। ଆପଣ ଯେନ୍ କ୍ୱେଶ୍ଚନ୍ କରିଲେ, ଏଇ କ୍ୱେଶ୍ଚନ୍ ଏରେଜ୍ କରବାର କାଣା? ନାଇଁ, ନାଇଁ, ଝିଅ ତାମାନେ ଧୋକା ଦେଲା ବୋଲି ଏନ୍ତା? ନାଇଁ, କିଛି ନାଇଁ, ଧୋକା ଦେଲା ବୋଲି କି ନାଇଁ। ତାର ବାପା ମା ଯଦି ମୋର୍ ହେଲା ଯେ ସୋସାଇଟିକେ ଗୋଟେ ମେସେଜ ଯିବାର କଥା। କାଣା ସେ ମେସେଜଟା? ମେସେଜ କରାହେଲା ଯେ ଯଦି ଜବ୍ ଆଉ ବିଜନେସ୍ ଭିତରେ ଡିସ୍କ୍ରିମିନେସନ୍ କାଁରି ରହିବା? ସେମାନେ କାଣା ଚାକିରିଆ ଖୋଜୁଥିଲେ? ଚାକିରିଆ ହିଁ ଖୋଜୁଥିଲେ। ତାଙ୍କର ପ୍ରୋବ୍ଲେମ୍ ଥିଲା, ଆମର ଦୁଇ ଲୋକର କାଷ୍ଟ ସେମ୍, କ୍ୱାଲିଫିକେସନ୍ ସେମ୍, ସବୁ ସେମ୍। ତ ଜଣଙ୍କର ସାଙ୍ଗରେ ତମେ 2 ବର୍ଷର ରିଲେସନସିପ୍ ରଖବ, ତାପରେ ଡିସ୍କ୍ରିମିନେସନ୍ ହେବା। ଚାଲ, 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 ଚାଲ।